କେଜି ନେ ତୁଲେ, ଆର୍ ଟିକେ ପକା, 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 କେତେ ଅଛି ଦେଖୁଁ। କେଜି ନେ ତୁଲିକିନା ଦଉଛେ ହେଲା। ଇଟା ତୋର ଲୋକେସନ୍ କୁଆଡ଼େ, କେନ୍ତା କେନ୍ତା ଖାଇ ଆମେ କହ। କହିଦେ, କହିଦେ ଟିକେ, କେନ୍ ଜାଗା କାଣା କହିଦେ ହେଲା। କେତେ ଦେଲ ବାବା? କେଙ୍ଗଡ଼ା ରକ୍ତି ପଟା ସବୁ ଅଂଶେ ନା କେଁ? ଯେ ତୋର ଲୋକେସନ୍ କହିଦେ, କେନ୍ କେନ୍ ଜାଗା କାଣା, କେନ୍ତା କିନା ଲୋକ୍ ଖେଇ ପାରମେ ଇନକେ, କହ। ଇ ଲଗେ ଖେସନ୍ ନା। ହଉ ଯେ କେନ୍ ଜାଗା, ଜାଗା କହିଦେନୁ। ଇ ଜାଗା ନା। ଇ ଜାଗା ବେଲେ ଠିକ୍ ସେ, ଇ ଜାଗା ବେଲେ କିଏ ଜାନବା, ଆମେ ସିନା ଜାନିଛୁ। ତ ଇଟା ଆମର ରାଇସ୍ ମିଲ୍, ଯେନ୍ଟା କି ମହେବର, ତ ବଢ଼ିଆ ବନାସି ରକ୍ତି ମୁଢ଼ି ପଟା, ଦେଖା ଟିକେ। ଏକଦମ ବଢ଼ିଆ ସ୍ପେଶାଲ, ହେଲା। ଆଉ ମଟନ୍ ବି ରଖିଛେ ଇ। ଦେଖ, ଇଟା ମଟନ୍ ବି ଧୋଇ ଦେ, ପୁରା ଲେଗ୍ ପିସ୍ ଅଛେ ନା। ତ ସେ ଇନ ଆଏବ ଗାଇଜ୍, ପୁରା ଏକଦମ ସ୍ପେଶାଲଟା ଧରିକିନା ଯିବ, ଆଉ ଜବରଦସ୍ତ ହେଲା। ଆଉ କହ, ଆର୍ କାଣା କହିବୁ କେଁ? କିଛି ଗୁଟେ କହ। ତ ଦେଖି ପାରୁଥିବେ, ଇନ ଆଏବେ, ସବୁଦିନ ଖୋଲସୁ ନା କି? ଡେଲି ନା କେ? ହଁ, ପରେ ସେ ଘାଟୁଛେ ଏବେ। ତ ସବୁଦିନ ଖୋଲସି, ତମେ ଆସବ, ମାନେ ଆମର ଲୋକେସନ୍ ମହେବର ଛକ୍, ମାନେ ନେଟିଭ୍ ପ୍ଲେସ୍ ଯେନ୍ଟା ହେଲା ଆମର କି ରାଇସ୍ ମିଲ୍ ସାମନା। Okay, thank you.